ହର ହର ମହାଦେବ। ହ୍ୟାଲୋ, ହାଏ, ନମସ୍କାର। Welcome to JJ Love Dhemakuchi channel and my new vlogs video. ମୁଇଁ ଜଷ୍ଟିନ୍ ଜ୍ୟାକସନ୍। ଆଜି ଅଛେ ଶ୍ରାବଣ ମାସର ଲାଷ୍ଟ ସୋମବାର। ଶିବ ମନ୍ଦିର ଯିମା ଏବେ। ତ ବାହାରି ପଡ଼ଲି ନା ଇଟା ମନ୍ଦିର ଯିବା ଲାଗି। ଆଗକେ ଆଗକେ ଦେଖି ଚାଲୁଥନ୍। ତ ଫ୍ରେଣ୍ଡସ୍, ଇଟା ଶିବ ମନ୍ଦିର ପାସ୍କେ ମୁଇଁ ପହଞ୍ଚି ଗଲି ନା। ଏବେ ଯିମା ଆଉ ପୂଜା କର୍ମା। ଦେଖ ମନ୍ଦିର, ପୁଲ୍ଲାପଲ୍ଲୀ ଆନ୍ଧ୍ରପ୍ରଦେଶର ଶିବ ମନ୍ଦିର ଦେଖବା ଲାଗି ବହୁତ ସୁନ୍ଦର ଲାଗୁଛେ। ମନ୍ଦିରଟା ଖାଲି ହେଇଗଲା ନା। ତ ପହଲା ପହଲା ବହୁତ ଲୋକ୍ ଭିଡ଼ ଥିଲେ ଇନା। ଏଟା ମନ୍ଦିର ସାମନାରେ ଅଛେ ମୁଇଁ। ଏଟା ଆମର ଅଟୋରେ ବସିଛନ୍ ଟୁନା ଭାଇ। କେନ୍ତା ଅଛ ଭାଇ? ଭଲ ଅଛୁ। କାଏଁ ଯାଉଛ? ମାର୍କେଟ ଯାଉଛୁ। ମାର୍କେଟ? କାଁ କରବା ଲାଗି ଯାଉଛ? ପଇସା କରବା। ଓହୋ, ଏନ୍ତା କାଁ? ହଉ, ବଜାର ପାତି କରିକି ଆସ। ଆଉ ମନ୍ଦିର ଆସିଛେ ହୋ ଆଜି ଲାଷ୍ଟ ସୋମବାର ନା ଶ୍ରାବଣ ମାସର। ହଉ, ଚାଲ। ତ ଫ୍ରେଣ୍ଡସ୍, ଏଟା ଦୁକାନକେ ପହଞ୍ଚି ଗଲି ନା, ମନ୍ଦିର ଯିବା ଲାଗି ନଡ଼ିଆ ନଡ଼ିଟା କିଣିବି ଏବେ। ଭଲ ଅଛେ ନଡ଼ିଆ, ନେମା ଏଟା, ପଚରାମା କେତେ ଟଙ୍କା ଯେ। ତ ଦୋସ୍ତ, ଦୁକାନର ଏଟା ନଡ଼ିଆ ଅଗରବତୀ ଘିନି ସାରଲି ନା, ଏବେ ଯିମା ମନ୍ଦିରକେ। ଏବେ ମନ୍ଦିର ଭିତରକେ ଏଣ୍ଟ୍ରି କର୍ମା ଆଉ ପୂଜା କର୍ମା। ତ ମୋର୍ ପୂଜା କରବାଟା ସରିଗଲା, କାଣା କିନି ଭିଡ଼ିଓ ନାଇଁ କରିନା ପୂଜା କରବାଟାକେ। ଦୋସ୍ତ, ମନ୍ଦିରକେ ଆଇଥିଲି, ପୂଜା କରି ସାରଲି, ଦର୍ଶନ କରି ସାରଲି, ଆଉ ମୋର୍ ରହେବା ଜାଗାକେ ଯାଉଛେ ନା, ନଡ଼ିଆ ପତର ସବୁ ଚୁପଲି। ଏଟା ଶ୍ରାବଣ ମାସର ଲାଷ୍ଟ ସୋମବାର ଥିଲା। ତ ପ୍ରତ୍ୟେକ ବର୍ଷ ମୁଇଁ ଯାଇସି ଶିବ ମନ୍ଦିର ଲାଷ୍ଟ ସୋମବାରରେ, ଆଉ ବ୍ଲଗ୍ସ ମାନେ ବନାସି। ତ ଲାଷ୍ଟ ସୋମବାରରେ ଆମେ ଟିଟଲାଗଡ଼ ଶିବ ମନ୍ଦିର, ବହୁତ ମନ୍ଦିର ଯାଉଥିଲୁ। ଇ ବର୍ଷ ମିସ୍ ହେଇଗଲା। ଇ ବର୍ଷ କାଣା କି ମୁଇଁ ଆନ୍ଧ୍ରପ୍ରଦେଶରେ ଅଛେଁ। ମୋର୍ ସାଙ୍ଗେ ଦୁଇ ଜଣ ଯାଉଥିଲେ, ପଞ୍ଚା ଆଉ କାଲିଆ, ମୋର୍ ଦୁଇଟା ଫ୍ରେଣ୍ଡ। ସେମାନକେ ମୁଇଁ ବହୁତ ମିସ୍ କରୁଛେଁ। ତାଙ୍କର୍ ସାଙ୍ଗେ ନାଇଁ, ଆଜି ଯେନ୍ତା କି ଲାଷ୍ଟ ସୋମବାର ଅଛେ, ତାଙ୍କର୍ ସାଙ୍ଗେ ରହି ନି ପାରଲି, ବହୁତ ମିସ୍ କରୁଛେଁ। ଶ୍ରାବଣ ମାସର ଲାଷ୍ଟ ସୋମବାର ଥିଲା, ବୋଲବମ୍ର ଲାଷ୍ଟ ପାଲି। ମନ୍ଦିର ଯାଇକରି ବହୁତ ଭଲ୍ ଲାଗଲା, ଭଗବାନଙ୍କୁ ଦର୍ଶନ କଲି। ଆମର ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ ଜେଜେ ଲଭ୍ ଧମାକା ୟୁଟ୍ୟୁବ୍ ଚ୍ୟାନେଲ୍କେ। Thanks for watching my ଦୋସ୍ତ। ହର ହର ମହାଦେବ। ଆପଣମାନେ ଦେଖୁଥିଲେ ଭିଡ଼ିଓ ପୁଲ୍ଲାପଲ୍ଲୀ ପଲାକଲ, ଆନ୍ଧ୍ରପ୍ରଦେଶ, ୱେଷ୍ଟ ଗୋଦାବରୀ ଡିଷ୍ଟ୍ରିକ୍ଟ।